ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଡଲି ଫ୍ୟାମିଲି ଭ୍ଲଗ୍‌ରେ ଆପଣମାନକେ ବହୁତ ବହୁତ ସ୍ୱାଗତ। ଆଉ ଆଜ୍ 22 ତାରିଖ ଏ, ଆଉ ମୁଇଁ ଆଜ୍ ଆପଣମାନକୁ ଦେଖାବି କଢ଼ିର ରେସିପି। ଗିନେ ଅଛେ ଇଟା ଦହି। ଆଶା କରୁଛେଁ ଆଜିର୍ ଭିଡିଓଟା ଆପଣମାନକେ ଭଲ୍ ଲାଗବା। ଭିଡିଓ ଭଲ୍ ଲାଗଲେ ଲାଇକ୍ କରିଦେବେ, ସେୟାର କରବେ ସାଙ୍ଗମାନକର୍ ସାଙ୍ଗେ, ଆଉ କମେଣ୍ଟ କରବେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ମୋର୍ ଚ୍ୟାନେଲ୍‌କେ। ସବସ୍କ୍ରାଇବର ବଢ଼ବାର୍ ନି ମୋର୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଇଟା ସିଝୁଛେ ଅଣ୍ଡା ଛୁଆମାନକର୍ ଲାଗି, ଚାରିଟା ଛୁଆମାନକର୍ ଲାଗି ଚାରିଟା ଅଣ୍ଡା, ସିଝା ଅଣ୍ଡା ଖାଇବେ ଆଜ୍। ଆଉ ଇଆଡ଼େ ସିଝୁଛେ ଅଣ୍ଡା, ଆମର୍ ପୁଚକିଟା ଖାଇବା, ଆମର୍ ଗୁଡ୍ଡି। ଇଆଡ଼େ ଦେଖ, ଖାଇବା ଦେ। ଅଣ୍ଡା ଖାଇବୁ ନା? ଆଇ, ଇଦି ଦେଖ। ଆ ଦେଖ, ଦେ ଅଣ୍ଡା ଖାଇବୁ ନା ଅଣ୍ଡା? ନୋ। ଖାଇଦେବୁ ଅଣ୍ଡା? ଅଣ୍ଡା ନି ଖାଉ? ନୋ। ଆଉ କାଣା ଖାଇବୁ? ହେନେ କିଛି ନି ନ। ଆଉ କଢ଼ି ଲାଗି ଇନେ ମୁଇଁ ନେଇଛେଁ ଗିନେ ଦହି, ଇଟା ଭୁସୁଙ୍ଗ ପତ୍ର, ସୁରଷୋ ଟିକେ ନେଇଛେଁ, ଜିରା ଟିକେ, ଶୁଖା ଲଙ୍କା ଦୁଇଟା, ଆଉ ପିଆଜ ଟିକେ, ଆଉ ଇନେ ଦେବି ଜିରା ଗୁଣା ଟିକେ, ତାଠୁ ନୁନ୍ ଟିକେ ଦେବି, ଆଉ ମିଟ୍ ମସଲା, ଗୁଣା ମସଲା ଏଗୁଡ଼ା ଟିକେ ଟିକେ ପକେଇଦେବି, ଆଉ କାଶ୍ମୀରୀ ଲାଲ ମିର୍ଚ ବି ପକାବି, ଭଲ୍ ଦିଶବା କଲର୍‌ଟା କହିକିରି। ଇଟା ମୁଇଁ ଏଖେନ୍ ଦହିକେ ଗରମ୍ କରିଦେଲିନ, ଆଉ ବେସନ୍ ଟିକେ ଗୁଲି ଦେବି ଗିନାରେ। ବେସନ୍ ଟିକେ ବି ନେଇଛେଁ ମୁଇଁ, ବେସନ୍ ଟିକେ ନେଲେ ଭଲ୍ ହେସି, ଟିକେ ଭଲ୍ ଲାଗ୍ସି, ନେଲେ ଫାଟ୍ଲା ଫାଟ୍ଲା ଲେଖେ ଦିଶସି। ଅଧା ଗିନା କେତେ ଗୁଲି ଦଉଛେଁ ମୁଇଁ ବେସନ୍‌କେ। ଦହିକେ ବି ଫେଣ୍ଟି ଦଉଛେଁ ଟିକେ। ଏଇନେ ମୁଇଁ ବାଇଗନ୍ ବି ଟିକେ ନେଇଛେଁ, ଗୁଟେ ବାଇଗନ୍ ନେଇଛେଁ ମୁଇଁ, ଚାର୍ ଖଣ୍ଡ ଲେଖା କାଟି ଦେଇଛେଁ। ଆଉ ବାଇଗନ୍ ଗୁଟେ ମିଶାବି, ଭଲ୍ ଲାଗ୍ବା। ଏନ୍ତା ହିଁ ବନାସି ମୁଇଁ କଢ଼ି। ବାଇଗନ୍ ନି ମିଶାଲେ ବି ହେସି, ବାଇଗନ୍ ଟିକେ ଦେଲେ ଭଲ୍ ଲାଗ୍ସି, ହେଥିଲାଗି ବାଇଗନ୍ ବି ଦେଉଛେଁ ମୁଇଁ। ଗିନାରେ ଗୁଟେ ବାହାର କରିଦେବି, ତାନୁ ଛଙ୍କ ପକାମା। ଆଉ ଇଟା ମୁଇଁ ଦେଇ ଦଉଛେଁ ଏଖେନ୍ ସୁରଷୋ ଟିକେ। ତାର୍ ବାଦ୍ ଫିର୍ ଜିରାକେ, ଜିରା କହେସିନ, ପିଆଜକେ ଦେଇ ଦଉଛେଁ। ଏଖେନ୍ ଦେଇଦେବି ମୁଇଁ ଭୁସୁଙ୍ଗା ପତ୍ର ଆଉ ଜିରା ଟିକେ ବି ପକେଇଦେଲି, ଗୋଟା ଜିରା। ଆଉ ମୋର୍ ହଜବେଣ୍ଡକେ ଭଲ୍ ଲାଗ୍ସି କଢ଼ି। ଦୁଇ ଦିନର୍ ଆଗରୁ ବି ବନେଇଥିଲି କଢ଼ି, ଫିର୍ ଆଜ୍ ବନଉଛେଁ। ପନିର୍ ତରକାରୀ ଆଉ କଢ଼ି ତାଙ୍କୁ ବହୁତ୍ ଭଲ୍ ଲାଗ୍ସି। ଆଗରୁ ବେଶୀ ନନଭେଜ୍ ଖାଉଥିଲେ, ଏଖେନ୍ ଭେଜିଟେରିଆନ୍ ହେଇଯାଇଛନ୍। ଆଉ ଦେଖୁନ୍, ମୁଇଁ ଶୁଖା ଲଙ୍କା ଦୁଇଟା ଦେଇଦେଲି। ଶୁଖା ଲଙ୍କା ଦେଲେ ଭଲ୍ ଲାଗ୍ସି ବାସ୍ନାଟା। ଆଉ ମୁଇଁ ଇନେ ଅଦା ନି କାଏଁ ଭୁଲିଗଲି ପୁରା ବିଲକୁଲ୍। ଅଦା ଟିକେ ଦେଲେ ବି ଭଲ୍ ଲାଗ୍ସି। ସବୁବେଲେ ଦେସି ଅଦାଟା, ଆଜ୍ ଭୁଲିଗଲି ମୁଇଁ। ଏଖେନ୍ ଗୁଣା ମସଲା ଦେଇଦେବି, ହଲ୍ଦି ଗୁଣା ଟିକେ ଦେଇଦେବି। ଆଉ ଜିରା ଗୁଣା ଟିକେ ଦେଲେ ବେଶୀ ଭଲ୍ ଲାଗ୍ସି। ଏଖେନ୍ ଦେଇ ଦଉଛେଁ ମୁଇଁ ହଲ୍ଦି। ଏଖେନ୍ ମିଟ୍ ମସଲା ଟିକେ ଦେଇଦେଲି, ମିର୍ଚା ପାଉଡର୍ ଦେଇ ଦଉଛେଁ ଏଖେନ୍। ଏଖେନ୍ ଜିରା ପାଉଡର ଦଉଛେଁ। ହେଇଗଲାନ ମୋର୍ ଛଙ୍କ୍ ରେଡି। ଆର୍ ନୁନ୍ଟା ପଛେ ଦେଇଛେଁ ମୁଇଁ। ଢାଲି ଦଉଛେଁ ଏଖେନ୍ ମୁଇଁ ସେ ଦହିକେ ଯେନ୍ ଫୁଟେଇକିରି ରଖିଥିଲି ଗରମ୍ କରିକିରି। ଗରମ୍ କରା ହେଇଥିଲା, ହେଥିର୍ଲାଗି ମୁଇଁ ଫୁଟାବି ନି, ଟିକେ ଟିକେ ଗରମ୍ କରବି ଆଉ ବନ୍ଦ କରିଦେବି। ବାଇଗନ୍କେ ବି ଦେଇଦେଲିନ ମୁଇଁ। ଆଉ ଟିକେ ପାଏନ୍ ଦେଇଦେସି, ବେଶୀ ମୋଟା ହେଇଯାଇଥିଲା। ହେଇଗଲାନ ମୋର୍ କଢ଼ି ରେଡି। ଏଖେନ୍ ନୁନ୍ ଦେଇଦେଲି। ଅଧା ଘଣ୍ଟା ବି ନି ଲାଗେ କଢ଼ି ବନାବାର୍ ଲାଗି, 15-20 ମିନିଟ୍ ଲାଗ୍ବା। ପୁରା ସିମ୍ପଲ୍ ଆଏ କଢ଼ି ବନାବାର୍ଟା, ଆଉ ଟେଷ୍ଟ ବି ଭଲ୍ ଲାଗ୍ସି। ଖଟା ଦହିକେ ଖାଇଲେ ତ ଥଣ୍ଡା ଧର୍ସି, ହେଥିର୍ଲାଗି ନି ଖାଏବାର୍ ଆମେ ଖଟାଟା। ଏଖେନ୍ ଥଣ୍ଡା ମାସେ, ଖରା ମାସେ ଖାଏମୁ। ଆଉ ଇଟା ଦେଖୁନ୍, ମୋର୍ ମିଷ୍ଟର ଖାଇକିନି ପଲେଇ ଆସ୍ଲେନ, ଖାଇ ଛୁଟି, 1 ବଜେ ଆଏସନ୍। ପାଖେ ଅଛେ ତାକର୍ କାମ୍ କରବାର୍ ଜାଗାଟା। 1 ଘଣ୍ଟା ତାକର୍ ଖାଇ ଛୁଟି, 1 ବଜେ ଆଏସନ୍, 2 ବଜେ ଯିସନ୍। ଟିକେ ଟିକେ ଲେଟ୍ ବି ହେସି କେନ୍ ଦିନ କେନ୍ତା। ଇଟା ଏ ଆମର୍ ଗେଟ୍ ବାହାରର୍ ନଜାରା ଦେଖୁନ୍। ଇଟା ବାହାର୍ ଆଡ଼ର୍ ଗେଟ୍ ଏ। ଇଟା ଆମର୍ ଭିତରକେ ଆଇବାର୍ ରାସ୍ତା ଏ। ଆଉ ବେଗ୍ ଗୁଟେ ଧରିଛନ୍, ଏଥି ମୂଷା ଛାଡ଼ିକିନି ଯାଇଥିଲେ। ଆମର୍ ଘରେ ବହୁତ୍ ମୂଷା ହେଇଯାଇଛନ୍ ତ ଖାଲି 8-10ଟା କେତେ ଛାଡ଼ଲୁନ, ଫିର୍ ବି ମୂଷା ପଶୁଛନ୍ ଗୁଟେ ଗୁଟେ। କେନ୍ ଦିନ କେନ୍ତା ବଡ଼େଟେ ଥିଲା ମୂଷାଟା, ଛାଡ଼ିକିରି ଆଇଲେ। ଏଖେନ୍ ଏଟା ଆମେ ଦୁଇ ଜଣ ଭାତ୍ ଖାଇ ଦଉଛୁଁ। ତ ବତାବେ କମେଣ୍ଟ କରିକିରି ଆଜିର୍ ଭିଡିଓରେ କେନ୍ତା ଲାଗଲା ଯେ।